ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ଆଉ ଇହାଛିନି ଟାଇମ୍ ହେଲାନ 7:30, 8 ପାଖାପାଖି ହେଲାନ। ମୋର୍ ଗଧା ପଧା ସରଲାନ। ଆମେ ଘର ଦୁଆର ଟିକେ ସଫା କରମି ଆଉ ମୁଡ୍ ଟିକେ ଛଡ଼ାମି। ବହୁତ କେଚକେଚା ହେଇଛେ ଗୁଣ୍ଡ ଉଡ଼ି କରି। ତ ଚାଲୁନ୍, ଯାହା କିଛି ହେବା ଆଜି ମୁଇଁ ଆପଣଙ୍କର ସାଙ୍ଗେ ସେୟାର କରୁଛେଁ। ଆଜି ହଉଛେ ଅକ୍ଷୟ ତୃତୀୟାଟା। ତ ଦେଖ, ନାନୀ ଘରେ ଦେସନ୍ ସବୁ, ଘିନି ଘୁନାକି ରଖିଲେନ। କାଣା କାଣା ରଖିଲେନ କିଏ ଜାନେ, ବାକି ରାତିକେ ଆଇଛନ୍ ଘିନିକରି, ମୁଇଁ ନାଇଁ ଦେଖିନ। ମଠିଆ ବି ଦେସନ୍, ତ ମଠିଆ ଆମେ ବି ଘରେ ଗୁଟେ ଦରକାର ପାଏନ୍ ପୁନା ପିଇବାର୍କେ, ବାକି ମଠିଆ ବାଲାକେ ମୁଇଁ ଦେଖବାର୍ ନାଇଁ। ହଂସ କେନ୍ ଭିତରଟା ଦେଖୁନ୍ ବାହାରଲାନ। ତ ଆସ୍ଲି ବାରିଆଡ଼ୁ କପଡ଼ା ଲତା ଶୁଖେଇ କରି, ତାପରେ ଏଇଟା ମୁଇଁ ଚାହା ବସେଇଛେଁ ଦେଖୁନ୍। ଆଉ ଚାହା ବି ଫୁଟଲାନ, ଗ୍ୟାସ୍ରେ ବସେଇ ଦେଇଛେନ, ଆଉ ଲାଇଟ୍ ନାଇନ କିନି, ଅନ୍ଧାର ଦିଶୁଛେ, ତ ମୋବାଇଲର ଲାଇଟ୍ ଜାଲିକରି ଏଇଟା ମୁଇଁ ବସେଇଛେଁ, ଟିକେ ସ୍ଲୋ କରିଦେଇଛେଁ। ଆଉ ଯେନ୍ ଦେବ ନାଇଁ କେଁ ଗୁଡ଼ମରିଚ୍ ହେନ୍ତାଟା ମାନେ ଟିକେ ଅଦା ଅଦି ଦେବ ବୋଇଲେ ଟିକେ ଫୁଟଲେ ଯାଇକି ସିଝଲେ ଯାଇକିରି ଭଲ୍ ଲାଗ୍ସି ଲାଲି ଚାହାଟା। ଆଉ ଲାଲି ଚାହା ନାଇଁ କେଁ ସକାଲୁ ପିଇବ ତ ଭଲ୍ ଲାଗ୍ସି। ଆଉ ହେନ୍ତେ ଗୁରସ୍ ଚାହା ଯଦି ସକାଲୁ ପିଇଲ ନାଇଁ କେଁ ଏସିଡ଼୍ ବାଗିର୍ ହେଇଯାଏସି ଆଉ ପେଟ୍ ବି ଚାଁସି ଟିକେ। ତ ହେଥିର୍ ଲାଗି ମତେ ଲାଲି ଚାହା ନୁ ଏକା ଭଲ୍ ଲାଗ୍ସି। ଆର୍ ମୁଇଁ କାଏଁଥିର୍ ଲାଗି ପସନ୍ଦ କରସି କି ଭୁଜା ଲିଆ ଖାଏବାର୍ ଲାଗି। ଇହାଛିନ୍ ଲିଆ ଅଛେ, ଆନିଛେଁ, ତ ହେଥିର୍ ଲାଗି ଭୁଜା ଲିଆ ଖାଏବାର୍ ଲାଗି ମତେ ଭଲ୍ ଲାଗ୍ସି ଚାହାରେ ପକେଇକରି। ତ ଏଇଟା ଦେଖୁନ୍ ଫୁଟୁଛେ। ଆଜି ଅକ୍ଷୟ ତୃତୀୟାଟା, ତ ବାବା ଆସ୍ବେ, କେତେବେଲେ ଆସ୍ବେ କିଏ ଜାନେ। ନାନୀ କହୁଛନ୍ ସିମିଆ ଟିକେ ବନେଇଦେବ ବୋଲିକରି, ତ ବାକିଟା ତ ନାଇଁ ଖାନ୍। ତ ଏଇଟା ଦେଖୁନ୍ ପାଏନ୍ ବି ଆଲାନ, ଘଣ୍ଟେ ଏନ୍ତା ଧୀରେ ଧୀରେ ନ ପାଏନ୍ ଦଉଛେ, ପିଇବାଟା ବହୁତ କଷ୍ଟେ ହଉଛେ ପାଏନ୍ ଟିକେ ଆମର୍ ଘରେ। ତ ଏଇଟା ଦେଖୁନ୍ ବାବା ପଲେଇ ଆସ୍ଲେନ, ଆଉ ଜଲ୍ଦି ପଲେଇ ଆସ୍ଲେ, ଆମେ ନାଇଁ ଭାବିଥାଇ ଏତେ ଜଲ୍ଦି ଆସ୍ବେ ବୋଲିକରି। ତ ଏଇଟା ଦେଖୁନ୍ ତାଙ୍କୁ ଯେନ୍ଟା ଦିଆ ହେବା ଗିଲାସ୍, ଚିନି, ଲେମ୍ବୁ, ତାପରେ ଯେ ଛତା, ଚପଲ, ଧୁତିଟେ ଆଉ ଧୁକନା, ବାକି ସାମାନ ଯେନ୍ଟା କି ଦେସୁଁ ହେଟା, ବେଲେ ଚାଉଲ୍ ଚୁଲା ହେଟା ମାନେ ଦିଆହେବା। ତ ଏଇଟା ଦେଖୁନ୍ ବାବାକେ ମିଠା ଦୁଇଟା ଦେଇ ଦେଇଥିଲି। ତାପରେ ଏଇଟା ଆମେ ଦେଇଛୁଁ ସିମିଆ। ସିମିଆକେ ଟିକେ ମୁଇଁ ଜଲ୍ଦି ଘାଣ୍ଟି ଘୁଣ୍ଟା ଦେଲି ଟିକେ ଘି ଘୁଆ ଦେଇକରି। ଆଉ ଏନ୍ତା ହରବର ହେଲେ ନାଇଁ କେଁ, ଏନ୍ତା ଖରା ମାସେ, ଗରମ କେତେବେଲେ ନାଇଁ ଭାଙ୍ଗେ ତାର୍ ମାନେ, ଜଲ୍ଦି ଥଣ୍ଡା ନାଇଁ ହେଲା। ତ ଏଇଟା ଆମେ ପଙ୍ଖାଟେ ଫେର୍ ଲଗେଇ ଦେଇଛୁଁ, ଷ୍ଟାଣ୍ଡ ପଙ୍ଖାକେ। ଆଉ ଆମ୍ ଦେଖୁନ୍ ପୁରା କୁହିଗଲାନ। ମେସିନ୍ ତଲ୍ ଯେନ୍ତା ହେଇଛେ ଯେ ନାଇଁ କେଁ ସିଲାବାର୍ ନାଇଁ ତାଲି। ଆଉ ଇଠାନେ ନାଇଁ କେଁ ଭଏସ୍ ମୁଇଁ ନାଇଁ କାଟିଥେଁ, ବାକି କାଟବାର୍କେ ପଡ଼ଲା। କାଁ ହେଲା କି ଇନେ ଆମେ ରଡ଼ା କିର୍ଲା ହଉଥିଲୁ। ଇ ଛୁଆମାନେ କେତେବେଲେ ଆସନ୍ ନାଇଁ, କିଏ ଗୁଟେ ଆସ୍ଲେ ନାଇଁ କେଁ, ଯେନ୍ ବାବା ଆସୁନ୍ କି ଯିଏ ବି ଆସୁ, ଗୁଟେ ଆଶୀର୍ବାଦ ଦେମି କାଣା ବଲବେ ବୋଇଲେ ନାଇଁ କେଁ, ସବୁ ଛୁଆ ଭିତର୍ ମାନକୁ ଥିସନ୍, ମୋବାଇଲ୍ ନାଇଁ ହେଲା ଟିଭି ଦେଖୁଥିସନ୍, ତ ହେଥିର୍ ଲାଗି ରଡ଼ା କିର୍ଲା ହଉଥିଲୁ, ଡାକୁଥିଲୁ। ତ ତାପରେ କି ବାବା ଏଇଟା ଆମକୁ ଆଶୀର୍ବାଦ ଦେଲେ, ତ ହେଥିର୍ ଲାଗି ମୁଇଁ ଆଉ ସେଟା ନାଇଁ ଦେନ, କାଟିଦେଲି। ଆଉ ବେଶୀ କରି ତ ମିଲ୍କି ଇହାଛିନି ଜାଣା, ସିନ୍ଦୁର ଟିକେ ମଖାବ କି ଚନ୍ଦନ ଟିକେ ମଖାବ ବୋଇଲେ ନାଇଁ କାଁ, ସେ ବିଲକୁଲ୍ ନାଇଁ ବୋଲଛେନ। ତ ଇ ବାବା ମତେ କହେଲେ, ଆଉ ମତେ ଡାକବ ବୋଲୁଥିଲେ, ଆଉ ଗଙ୍ଗା ଭୁଜିକେ ନାଇଁ ଡାକଲ, ମୋର୍ ଫୋନ୍ ନମ୍ବର୍ ରଖିଛ ସାନମା, ନାଇଁ ଡାକଲ ବୋଲଥାନ୍। ବାବା ନାଇଁ କାଁ ସାନମା ଆର୍ ବଡ଼ମା ବୋଲସନ୍, ମୋର୍ ଜେଠେନ୍କେ ବଡ଼ ବୋଉ ଆରୁ ସାନଟାକେ ସାନ ବଡ଼ମା ବୋଲସନ୍ ମତେ। ତ କହେଲେ ଯେ ନାଇଁ କାଁ, ମୁଇଁ କହେଲି ମୋର୍ ଫୋନ୍ ଖରାପ୍ ହେଇଯାଇଥିଲା ବାବା ବୋଲିକରି। ହଁ, ଠିକ୍ ଅଛେ ବୋଲଥାନ୍। ସବୁକେ ଦେଖ ଡାକୁଛନ୍, 9 ଦିନେ ଆସିଥିଲେ ବାବା, ମୁଇଁ ଦେଖିଥିଲି। ବାକି ସେମାନେ ହେନ୍ତା କହେଲେ, ନାଇଁ ଜାନିପାରି ନା ଗଙ୍ଗା ଭୁଜିଟା କେବେ ଯେ, ହେଥିର୍ ଲାଗି। ଏଇଟା ଆମେ 10-10 ଟଙ୍କା ଦେଇକରି, ତାପରେ ଏଇଟା ନାନୀ ଛତା ଉଢ଼ିଦେଲେ, ଚପଲ ମଡ଼େଇଦେଲେ। ଆର୍ ଅକ୍ଷି ତୃତୀୟାକେ ନାଇଁ କେଁ ଦେଲେ ବହୁତ ଭଲ୍। ଆଉ ଯେନ୍ ମାନେ ପାରୁଛନ୍ ଘରେ ବି ନାଇଁ କେଁ ଝି ଜୁଆଇଁ ଭଞ୍ଜାକେ ଗୋଡ଼୍ ବି ଧୁଇସନ୍ ଅକ୍ଷି ତୃତୀୟାକେ। ବେଶୀ କରି ଆମର୍ ଗାଁ ମାନକୁ ହେନ୍ତାଟା ମାନେ ହେସି, ପିଠା ଖିରି କରି କରି ନାଇଁ କେଁ, ଭଞ୍ଜା ଜୁଆଇଁକେ ଗୋଡ଼୍ ଘା ଧୁଇ କରି, ତାପରେ ଅରୁଆ ଦାଏଲ୍ ଭାତ୍ ରାନ୍ଧି କରି ଦେସନ୍ ଆଜି ଦିନରେ। ଆଜି ପରଶୁରାମ ଜନ୍ମ ବି। ଆର୍ ନରସିଂହ ମନ୍ଦିର୍ ନୁ ନାଇଁ କେଁ ଏଇଟା କରୁଛନ୍ ଯେ ନାଇଁ କେଁ ଆମକୁ ଗୁଟେ ଦେଇଥିଲେ କାଗଜଟେ, ତ ଯିବ ବୋଲିକରି, ତାମାନେ ଯାର୍ ମନ୍ ଲାଗୁଛେ ସେନ୍କି ଯିବ, ଶୋଭାଯାତ୍ରାଟେ କରବେ। ତ ଏତେ ଖରା ଥି ଦିନ୍ ବେଲାରେ କିଏ ଯାଉଛେ? 8:30ରୁ କେତେ ବେଲ୍ ତକ୍ ଅଛେ, 5 କି କେତେ ବେଲ୍ ତକ୍, ତ ହେଥିର୍ ଲାଗି ବି। ଏଇଟା ଦେଖୁନ୍, ସବୁ ଜିନିଷ୍ ବାବା ଘଣ୍ଟଉଛନ୍। ଆର୍ ଗୁଟେ ଛୁଆ ଫେର୍ ରହିଯାଇଥିଲେ, ସେ ଚିକୁଲ୍ ଯେନ୍ଟା ମୋର୍ ପୁତୁରା ବଡ଼ଟା ନାଇଁ କେଁ, ସେ ରହିଯାଇଥିଲେ। ଫେର୍ ତାଙ୍କୁ ଫେର୍ ଆଶୀର୍ବାଦ ଦେବାକେ ଫେର୍ ନାନୀ କହେଲେ, ତ ଟିକେ ଫେର୍ ବାବା ଅଟକି ଗଲେ। ତ ଯାହା ବି ହଉ, ଜଲ୍ଦି ଟିକେ ବାବା ଆସିଲେ ତ ଆମର୍ କାମ୍ ବି ଜଲ୍ଦି ସରଲା। ବାବା ଗଲେନ ସବୁ ଧରିକରି। ଆଜି ଟିକେ ଜଲ୍ଦି ବାବା ଆସିଲେ। ଅଲଗା ବର୍ଷ ମାନକୁ ନାଇଁ କେଁ 11-12 ବଜେ ଆସନ୍। ଆଜି ବାକି ଗଧା ପଧା ନାଇଁ ସାରିଥେଁ ଦେଲି ନାନୀ ଘରେ ଆର୍ ପଲେଇ ଆସିଲେ। ତ ମୁଇଁ ଟିକେ ଜଲ୍ଦି ହେଟା ସିମିଆ ସୁମି କରିଦେଲି ଆଉ ଖାଇବାର୍କେ ଦେଇକରି ତାହାଙ୍କୁ ପଠେଇଦେଲି। ଆଜି ଟିକେ ମୁଇଁ ଘର୍ ଦ୍ୱାର୍ ସଫା କରିମି ବୋଲୁଥିଲି ଶୁକ୍ରବାରଟା, ତ ଆଜି ବି ନାଇଁ କରି ହୁଏନ। ଆର୍ ରନ୍ଧା ବଢ଼ା କଲେ କି ଲାଇଟ୍ଟା ଯାଉଛେ ଆଉଛେ, ଲାଇଟ୍ ପଲେଇ ଯାଇଥିଲା ଯେ ଆସ୍ଲା, ଡେରିକେ ଆସ୍ଲା ବେଲେ ପାଏନ୍ ଗରମ୍ ବି ନାଇଁ ହେବା ତାଲି। ତ ଆଜି ମୁଇଁ ଭାବୁଛେଁ, ଚୁଇଲ୍ ବି ନାଇନ, ଚୁଇଲ୍ ବି ଆମେ ଫିକି ଦେଇଛୁଁ, ଭାଙ୍ଗି ଯାଇଥିଲା ଯେ, ବୋଲେ କୁମ୍ଭାର୍ ଚୁଇଲ୍। ଇଟଲା ବନେଇକରି ହେଥିରେ ଆମେ ଭାତ୍ ଭୁତା ରାନ୍ଧି ପକାମୁ, ତାପରେ ଆସିକରି ଗ୍ୟାସ୍ରେ ତୁନ୍ ତୁନା ରାନ୍ଧମୁ। ଲାଇନ୍ ଆଇବା ତ ଦେଖୁଁ। ଆଉ ଲାଇଟ୍ ତ ଆସ୍ଲେ କିଛି ଚିନ୍ତା ନାଇଁ। ଆଉ ଚାଲୁନ୍, ଆଉ ଦେଖୁନ୍, ବ୍ଲାଉଜ୍ ବି ମୁଇଁ ଶାଢ଼ୀରଟା ନାଇନ, ଯେନ୍ଟା କି କଲାଟା ଗୁଟେ ସିଲେଇଥିଲି। ଇଟା ବ୍ଲାଉଜ୍ ନାଇଁ କାଁ ଚିରି ହେଇଯାଉଛେ ଟିକେ ଜଲ୍ଦି ଶାଢ଼ୀ ମାନଙ୍କରଟା। ଆଉ ଗୁଟେ ଶାଢ଼ୀରେ ମୁଇଁ ନାଇଁ କାଁ ଦୁଇ ଖଣ୍ଡ ବ୍ଲାଉଜ୍ ବନାସି, ହେଥିର୍ ଲାଗି। ଆଉ ମୋର୍ ବେନି ରହିକରି ନାଇଁ କାଁ ପଜାରଟା ବେଶୀ କରି ଗଲା ଠାନ୍ ଚିରି ହେଇଯାଏସି। କଲା ବ୍ଲାଉଜ୍ଟେ ସିଲେଇଥିଲି, ବାକି ସେଟା ଛାଡ଼ି ଯାଇଛେଁ ଗାନ, ପାସରି ଦେଲି, ଉପରେ ରଖିଦେଲି, ପଲେଇ ଆସ୍ଲି। ତ ଚାଲୁନ୍, ଇହାଚିନି ଫେରି ରନ୍ଧାବଢ଼ା ଷ୍ଟାର୍ଟ ହେବା। ଆଜି ମୁଇଁ ଦହି ବୁନ୍ଦି ଟିକେ ବନାମି ବୋଲଛେଁ। ଆଉ ମୁଇଁ ବନାମି କହୁଛେଁ, ବାକି ନାନୀକେ କହିଦେସି, ନାନୀ ବନେଇ ଦେସନ୍। ଚାଲୁନ୍, ଆଉ ଯାହା ବି ହଉ, ଜଲ୍ଦି ଆସ୍ଲି ଯେ ଆମର୍ କାମ୍ ବି ସର୍ଲା, ପଟଲା। ତାପରେ ଆମେ ଇହାଚିନି ଖୁଆପିଆ କର୍ମୁ ପଖାଲ୍ ପୁଖଲି, ତାପରେ ରନ୍ଧାବଢ଼ା ଆମର୍ ଷ୍ଟାର୍ଟ ହେଇଯିବା। ଆର୍ ଅକ୍ଷୟ ତୃତୀୟା ଦିନ ନାଇକେ ଆମେ ମୁଠି ଛିଁସନ୍ ଗାଁ ସେ ଆମର୍ ଫଲେ। ଆଉ ମୋର୍ ମା ତ ସବୁ କରୁଥିଲା, ମୋର୍ ବାପା ଯାଉଥିଲେ ଖେତ୍କେ, ଆଉ ପୂଜା ପାଠ୍ କରିକିରି ଆସୁଥିଲେ। ଆଜି ଶୁକ୍ରବାର ବି ପଡ଼ିଛେ ଠିକ୍, ତ ପୂଜା କରିକିରି ଆସନ୍, ଧାନ୍ ଧୁନା କାଟ୍ବେ। ଆଉ ସେନେ ଘରେ ଯେ ଖିରି ଖୁରା ରାନ୍ଧୁଥିଲା ମୋର୍ ମା, ଆମେ ଛୋଟ୍ ଥିଲୁ ବେଲ୍କେ ନାଇକେଁ, ମୁଇଁ ଦେଖିଛେଁ ଥରେ ଅଧେନ, ବାକି ତ ନାଇଁ ଜାନେ। ବାକି ମୋର୍ ମାମୁଁ ଘରନ ମୋର୍ ମାମୁଁ ଯାଉଥିଲେ। ଆର୍ ମୋର୍ ମାମୁଁ ଘରେ କାଣା ବାରିଆଡ଼େ ଏକା ପୂଜା କରୁଥିଲେ ଯାଇକରି ଶୁକ୍ରବାର ଦିନ ଏନ୍ତା ପୂଜା କରନ୍ ଅକ୍ଷୟ ତୃତୀୟାକେ। ଆଉ ଚାଲୁନ୍, ଯାହା କିଛି ହେବା ମୁଇଁ ଟିକେ ରହିଛେ ଆପଣଙ୍କର ସାଙ୍ଗେ ସେୟାର କରମି। ତ ଏଇଟା ଦେଖୁନ୍, ଯେନ୍ଟା କହୁଥିଲି ହେଟା। ତ ବାକି କାମ୍ ମୁଇଁ କଲା ବେଲ୍କେ ଭିତରେ ନାଇକେଁ ନାନୀ ଏଟା ଦହି ବୁନ୍ଦି ବନେଇ ଦେଇଥିଲେ ନ। ଆଉ ସବୁ ଜିନିଷ୍ ଯଦି ନାଇକେଁ ଥୁଇଦେବ ତ ସେମାନେ ସବୁ କରି କରି ରେଡ଼ି କରିକି ଥୁଇଦେବେ। ଆଉ ଥରେ ଦେଖୁନ୍, ଏଟା ମଜା ଘସା ସରଲାନ, ଚୁଲ୍ହିରେ ରନ୍ଧା ହେଲା, ଯେନ୍ଟା କି ଇଟଲା ଚୁଲ୍ହିଟେ ବନେଇ କରି ଆମେ ଭାତ୍ ବସାଲୁ। ଲାଇଟ୍ ଏନ୍ତା ଯା ଆସ୍ କରୁଛେ କିନି, ତ ହେନ୍ତେ ବି ଡେରି ହେବା, ଖରା ମାସ୍ଟା, ନାଇଁ ଆସ୍ଲେ ଫେର୍ ଲାଇଟ୍ ଫେର୍ ଘାଣ୍ଟି ହେବ ଚୁଲ୍ ଜାଲି କରି। ତ ହେଥିର୍ ଲାଗି ଚୁଲ୍କେ ପହେଲାରୁ ଆମେ ଜାଲି ପକାଲୁ 9 ବଜେରୁ ଆଉ ଭାତ୍କେ ବସେଇଦେଲୁ। ତ ମଜା ଘସା ବି ଦେଖୁନ୍ ସରିଗଲାନ। ଆଉ ଇହାଚିନି ପାଏନ୍ ଯେନ୍ତା କରୁଛେ ନାଇଁ କହନ, ଘଣ୍ଟେ ନ ପାଏନ୍ ଦଉଛେ, ସେଟା ଫେର୍ ଧୀରେ ଧୀରେ। ତ ଯେତ୍କି ପାଏନ୍ ଆଉଛେ ଆମେ ପିଇବାର୍ ଲାଗି, ରାନ୍ଧବାର୍ ଲାଗି ରଖୁଛୁଁ, ବାକିଟା କୁଆଁରୁ ବ୍ୟବହାର୍ କରୁଛୁଁ। ତ କୁଆଁ ପାଏନ୍ ବି ନାଇକେଁ ଫୁଟବଲ୍ ଟିକେ ଛାଡ଼ଲାନ, ଆର୍ ଟିକେ ଲମ୍ବା ପାଇପ୍ ହେଲେ ଫୁଟବଲ୍ ଟିକେ ତଲ୍କେ ଗଲେ ପାଏନ୍ ଟିକେ ଆମର୍ ବେଶୀ ଦେସି, ବାକି ଇହାଚିନି ଛାଡୁଛେ ଆରୁ ଟିକେ ଅଟକି ଅଟକି କରି ଆମକୁ ମଟର୍ ଲଗାବାର୍କେ ପଡୁଛେ। ସିଣ୍ଟେକ୍ସ ଉପର୍ ସିଣ୍ଟେକ୍ସ ଉପରେ ଦୁହିଟା ପୁରାବାର୍କେ ପଡୁଛେ। ଉପରେ ବି କାଞ୍ଚା କୁଞ୍ଚି କରୁଛନ୍ କିନି, ତ ହେଥିର୍ ଲାଗି। ଆଉ ଇଟା ଦେଖୁନ୍, ମୁଇଁ ବାରିଆଡ଼େ ଇଟଲାଟେ ବନେଇକରି ଆନିଥିଲି। ସବୁ ବୁଟ୍ ବୁଟା ଦେଖୁନ୍ ଛଡ଼େଇଛେଁ ଆଜିକା, ଛଡ଼େଇ ଛୁଡ଼ାକି ଶୁଖେଇ ଦେଲିନ। ଆର୍ ଘର୍ ଟିକେ ନାଇଁ ପୁଛାପୁଛି କଲେ ନାଇଁ କେଁ ନାଇଁ ଭଲ୍ ଲାଗେନ, ହେନ୍ତା ଏକା ମୁଇଁ ରହିଯାଇଛେଁ। ମତେ ବହୁତ୍ ଟିକେ କଧରା ଲାଗଲା ଆସ୍ଲାକେ ସତେ। ହେନେ ଦୌଡ଼ି ଧୁପି କରି କାମ୍ କରୁଥିଲି, ବାକି ଇନ୍କେ ଆସ୍ଲାକେ ବସି ଦେବ କିନି ଏତ୍କ ବହୁତ୍ ଟିକେ କଧରା ଲାଗ୍ସି। ତ ଇଟା ଦେଖୁନ୍, ସବୁ ହଂସ ମାନେ ବି ଇନେ ଖରା ଲାଗି ନାଇଁ କେଁ ପାଏନ୍ ତାହାଙ୍କୁ ଦିଆହେଇଛେ। ଆଉ କେଡ଼େ କାଠ୍ ଦେଖୁନ୍ ଲଗେଇଛେଁ। ଆଉ ଇଟା ହଉଛେ ଉପର୍ ବେଲା ଟାଇମ୍, ଯେନ୍ଟା ମୁଇଁ କପଡ଼ା ଇଟା ଉଲି ଆସ୍ଲିନ। ଟାଇମ୍ କେତେ ହେଇଛେ? 4 ବାଜିଛେ। ବୁଟ୍ ବୁଟା ସବ୍ ନେଇକରି ଥୁଇଦେମି। ତାପରେ ମୁଇଁ ସେମି ମଞ୍ଜିକେ ବି ନା ଘାସ୍ ଶୁଖେଇ ଦେଲିନ। ନାନୀକେ କହୁଛେଁ, ତମର୍ କାମ୍ ନାଇଁ ତ ତମେ ସେମି ମଞ୍ଜିକେ ଦୁଇପହର୍ ସାରା ଉଞ୍ଚଲାବ। ଟିକେ ଟିକେ ଗଦେଇଥିଲେ ନାଇଁ କେଁ ସଭେ ଘାଏ ଘାଏ ଲାଗିଦେଲେ କାମ୍ ବି ସରିଯିବା। ତ ସେମାନେ କହୁଥିଲେ କି ମତେ ନାଇଁ ଦେଲ କାଁ, ମୁଇଁ ତ ବଇଛେଁ ସାରା ଦୁଇପହର୍ ଉଣ୍ଡୁଛେଁ, ଆର୍ ମତେ ଦେଇଥିଲେ ମୁଇଁ ଉଞ୍ଚଲେଇ ଦେଇଥିସି ବୋଇଲେ। ତ ଉଞ୍ଚଲାମା କେନ୍ତା ହେଇଛେ କି ଜାନେ, ସେଟା ଫେର୍ ଖରାପ୍ ହେଲାନ କି କାଣା ଯେ, କାଇ କେତେଟେ ଲାଗିଛନ୍। ଇନେ ମୁଇଁ କପଡ଼ା ଶୁଖେଇ ଦଉଛେଁ, ଆର୍ ନାଇଁ ଯିବାନ ଉପର୍କେ। ଆର୍ ଏନ୍ତା ଖରାରେ ନାଇଁ କେଁ ଛାଁ ତଲେ ବି ଶୁଖି ଯାଉଛେ। ଛୁଆମାନେ ଘରେ ଗାଧୁଛନ୍, ଇଠାନେ ଏକା ଗାଧେଇଥିଲା ମୋର୍ ବଡ଼୍ ପୁଅ। ଆଉ ପାଇପ୍ ଇଟା ଫେର୍ ମୁଇଁ ଜଏଣ୍ଟ କଲି, ପାଏନ୍ ନାଇଁ ହେବାର୍ ନା ଉପରେ, ତ ହେଥିର୍ ଲାଗି ଖୁରିଗିନା ମାଜବାର୍କେ ଜଏଣ୍ଟ କରିଛେଁ। ଆଉ କାଠ୍ ମାନେ ଆମର୍ କେତେଟେ ଅଛି, ତ ହେଥିର୍ ଲାଗି ଇଟା ମୁଇଁ କହୁଛେଁ କି ଏନ୍ତା ଇଟଲା ବନେଇ କରି ଆମର୍ କାଠ୍ ମାନେ ସବୁ ସରେଇଦେମା ବୋଲଛେଁ। କାଠ୍ ଗଦା ହେଇଥିଲେ ବି ନାଇଁ କାଁ ଘରେ ବହୁତ୍ ଖରାପ୍ ଲାଗ୍ସି, ଭଲ୍ ନାଇଁ କାଠ୍ ଗଦା ମାନେ ଥିଲେ ବି, ଯେନ୍ଟା କି ଗଣ୍ଡି ବାଗିର୍ ହେଇଛେ, ସବ୍ ପଡ଼ିଛେ। କେତେ ଲୋକକୁ କହେଲୁନ କାଠ୍ କାଟ୍ବାର୍କେ, ବାକି ସେମାନେ ନାଇଁ ଆସ୍ବାର୍। ହଁ ବୋଲଛନ୍ ଆର୍ ନାଇଁ ଆସ୍ବାର୍। ଆଜି ନାଇଁ, ସେ ବହୁତ୍ ଦିନ ଉପରର୍ କାମ୍ ଯେନ୍ କରୁଥିଲେ ମିସ୍ତ୍ରୀ ମାନେ ନାଇଁ କାଁ, ହେତେ ବେଲେ ବି ମୁଇଁ କହେଲି, ମୁଇଁ ତମକୁ ଏକ୍ସଟ୍ରା ପଛେ ପଇସା ଦେମି, ଆରୁ 1:30 ବଜେ ଯେନ୍ ଖାଇ ଯାଏସ, ହେତେ ବେଲେ ଟିକେ କାଟିଦେବ ବୋଲିକରି। ସେମାନେ ହଁ କହେସନ୍ ଆର୍ ବାକି ନାଇଁ କାଟନ୍, 5 ବଜେ କାଟ୍ମୁ କହିକରି। ତ ଇହାଚିନି ଟାଇମ୍ ହେଲାନ 6 ବାଜଲାନ, ଆଉ ମୋର୍ ରନ୍ଧାବଢ଼ା ଅଧାତିଆ ହେଇଛେ, ତରକାରୀ ପତର୍ ନାଇଁ ରାନ୍ଧବାର୍ ତାଲି। ଆର୍ ଛୁଆମାନେ ସମସ୍ତେ ଟିଉସନ୍ ଗଲେନ, ଇହାଚିନି 5 ବଜେରୁ ପଢ଼ଉଛନ୍, ତ ଗଲେନ। ଆଉ ଇଟା ଦେଖୁନ୍, ମିଲ୍କି ଇନେ ବସିଛେ, ତାର୍ ମା ଯାଇଛନ୍ ମାର୍କେଟ୍। ଆର୍ ମିଲ୍କିକେ ଆଉ ଥରେ ଆମେ ଲାଡ଼ୁ କରିଦେଇଛୁଁ, ଆର୍ ଏଖେନ୍ ଆଡ଼େ ଟିକେ ଆଉ ଥରେ ଆମେ ଲାଡ଼ୁ କରିଦେଇଛୁଁ ଯେ ନାଇଁ କେଁ, ତାହାକେ ଦର୍ପଣ ଦେଖିଲେ ଲାଏ ଲାଗୁଛେ ପରେ। ନା ମିଲ୍କି? ତ ସେ ଦର୍ପଣ ହେଥିଲେ ନାଇଁ ଦେଖବା ଡ୍ରେସିଂ ଟେବୁଲ୍। ଏଟା ରୁଟି କହୁଥିଲି, ଖାଇବୁ ଗାଁରେ ଟିକେ ସସ୍ ଦେଲା କେ ବୋଲକେ ନାଇଁ କେଁ, ସେ ନାଇଁ ବୋଲଛେ, ମୁଇଁ ନାଇଁ ଖାଏ ଗୋ ମା ବୋଲଛେ। ହଁ, ତ କେନ୍ତା ସୁନ୍ଦର ଦିଶି ଦେଖୁନ୍, କେନ୍ତା ବଢ଼ିଆ ଦିଶି ଦେଖୁନ୍, ମିଲ୍କି କେଡ଼େ ସୁନ୍ଦର କ୍ୟୁଟ୍ଟେ ଦିଶୁଛି। ସେ ସବୁବେଲେ କେତେ ଛୁଆ ବେଲର୍ କଥା କହୁଥିସି ନ, ମା ଗୋ, ମୁଇଁ ଛୋଟ ହେଇଥିଲି, ତୁଇ ମତେ ଆନିଥିଲୁ ହସ୍ପିଟାଲରୁ କହୁଥିବା। ହଁ। ମା। ହଁ। ଦେଖୁନ୍, ହେନ୍ତା ବୋଲୁଥିବା ଖାଲି। ତୁଇ ମତେ ହସ୍ପିଟାଲରୁ ଆନିଥିଲୁ, ଆଉ ମୁଇଁ ଯଦି ପଢ଼ି ଯିମି, ବଡ଼୍ ହେଲେ ଆଉ ଗୁଟେ ନିନି ଆନବୁ ବୋଲଛି। ତ ଆଉ ଗୁଟେ ନିନି ଆନମି ତୁଇ ସ୍କୁଲ ଗଲେ। ତ ଚାଲୁନ୍, ଆଉ ଆଜି ଭିଡିଓଟା କେନ୍ତା ଲାଗଲା ଯେ ବତାବେ। ହଁ। ମୁଇଁ ନାଇନ୍ଥରେ ପଢ଼ିବି ଆଉ କେନୁ ଗୁଟେ ନିନି ଆନବୁ। ଏ ବାବୁ, ନାଲିରେ ପଡ଼ିଗଲେ ପରେ ଆଉ ଗୁଟେ ନିନି କେନୁ ଆନମି? ନାଇଁ କୋ, ନାଇଁ ପଢ଼ୁ, କାଁ ହେଲା ପଢ଼ୁ ତୁ? ଏଡ଼େ ବଡ଼ ହେଲୁନ, ପଡ଼ିଯିବୁ ତୁଇ। ଆଉ ଆମେ ନିନି କାଁ କରମୁ ବୁଆ, ତୁଇ ଥା। ତ ଚାଲୁନ୍, ଆଜି ଭିଡିଓ କେନ୍ତା ଲାଗଲା ଯେ ବତାବେ। ଯଦି ଭିଡିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟେ କରିଦେବେ। ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିବେ ଆଉ ସପୋର୍ଟ ଟିକେ କରିବେ। ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ବି ଟିକେ ସେୟାର କରିଦେବେ। ଆଉ ଏତେ ଗରମ ହଉଛେ ନାଇଁ କହନ। ତ ଏଇନେ ରଖୁଛେଁ, ଦେଖାମା ନେକ୍ସଟ ଭିଡିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।